ନମସ୍କାର, ଜୟ ମା ମାଣିକେଶ୍ୱରୀ। ଆପଣମାନକେ ସ୍ୱାଗତ କରୁଛେଁ ମୁଇଁ ଦୀପ୍ତିସ୍ କିଚେନ୍ ଓଡ଼ିଆରେ। ଆପଣମାନେ ଦେଖିପାରୁଥିବେ, ମୁଇଁ ବହୁତ ହି ବଢ଼ିଆ ମଲାଇ ମେଥି ମଟର ବନେଇଛେଁ, ଯେନ୍ଟା କି ୱିଣ୍ଟର ସ୍ପେଶାଲ ରେସିପି। ଆପଣମାନେ ଥରେ ଏ ରେସିପିଟା ନିହାତି ଭାବରେ ଦେଖନ୍, ଫୁଲ୍ ୱାଚ୍ ଟାଇମ୍ ଦେଖବାକେ ଚେଷ୍ଟା କରନ୍। ବହୁତ ହି ବଢ଼ିଆ ହେଇଛେ। ମଲାଇ ମେଥି ମଟର ଆପଣ ନିହାତି ଭାବରେ ଥରେ ଘରେ ବନେଇବାକେ ଚେଷ୍ଟା କରନ୍। ଏବେ ଆମେ ଚାଲନ୍, ଲେଟ୍ ନି କରୁଁ ଆଉ ରେସିପିଟା ଷ୍ଟାର୍ଟ କରିନେମା। ଆପଣମାନେ ଦେଖିପାରୁଥିବେ, ମୁଇଁ ଇନ ମଟର ନେଇଛେଁ ଆଉ ମେଥି ଶାଗ୍ ନେଇଛେଁ। ଏବେ ଆମେ ଫାର୍ଷ୍ଟ ମଟରକେ ସିଝେଇ ଦେମା। ଦେଖନ୍, ମୁଇଁ ଗୁଟେ ବାଉଲ୍ ନେଇଛେଁ, ବାଉଲ୍ରେ କିଛି ପାଣି ନେଇଛେଁ ଆଉ ପାଣିରେ ସବୁ ମଟର ଯାକ ପକେଇ ଦଉଛେଁ। ବେଶୀ ଟାଇମ୍ ଏଇଟାକେ ନି ଫୁଟାବେ, 5 ମିନିଟ୍ ହେଇଗଲେ ଆମର୍ ମଟରଟା ବହୁତ ବଢ଼ିଆ ଭାବରେ ସିଝିଯିବା। ଏବେ ଦେଖନ୍, ମୁଇଁ ମେଥି ଶାଗ୍ ଆଗରୁ ଏକା ବାଛିକିନା ରଖିଥିଲି। ଇନ ଗୁଟେ ଛୋଟ୍ ମିନି ଚପର୍ରେ ମୁଇଁ ସବୁ ମେଥି ଶାଗ୍ ଯାକକେ ମୁଇଁ ଚପ୍ କରି ନଉଛେଁ। ଆମକେ ମେଥି ଶାଗ୍ ଯାକକେ ବହୁତ ହି ଛୋଟ୍ ଛୋଟ୍ ଭାବରେ ଏଇଟାକେ କାଟବାକେ ପଡ଼ବା। ଯଦି ଆପଣମାନେ ଯଦି ଛୁରୀରେ ହଉ କି ପନିକିରେ ହଉ, ଯଦି ଭଲ୍ କରି କାଟି ପାରୁଛନ୍ ବେଲେ ତ ଆପଣ ସେନ ବି କରିପାରବେ। ପୁରା ଛୋଟ୍ ଛୋଟ୍ରେ ଏକା କାଟବେ, ନେଇହେଲେ ଏଇଟା ଭଲ୍ ନି ଲାଗେ। ଏବେ ଦେଖନ୍, ମୋର୍ ମେଥି ଶାଗ୍ ବହୁତ ହି ବଢ଼ିଆ ଭାବରେ ଫାଇନ୍ ଚପ୍ ହେଇଗଲା ନା। ଏବେ ଆମେ ଏଇଟାକେ ସାଇଡ଼୍ କରିଦେମା। ଆଉ ଦେଖନ୍, ଏବେ ମୋର୍ ମଟର ଯାକ ବି ବହୁତ ବଢ଼ିଆ ଭାବରେ ସିଝିଗଲା ନା। ଏବେ ଆମେ ମଟର ଯାକକେ ସବୁକେ ଛାଣି ନେମା। ଛାଣିକିନା ଆମେ ଏଇଟାକେ ଏକ୍ସଟ୍ରା ନି ରଖୁଁ, ଏଇଟାକେ ଆମେ ପୁରା ଥଣ୍ଡା ପାଣିରେ ଏଇଟାକେ ଆମେ ସବୁକେ ଛାଣିକିନା ରଖିଦେମା। ଦେଖନ୍, ଏବେ ମୋର୍ ମଟର ବି ହେଇଗଲା, ମେଥି ବି ହେଇଗଲା। ଏବେ ଆମେ ଗୁଟେ କଢ଼େଇ ବସେମା। କଢ଼େଇରେ ଦେଖନ୍, ମୁଇଁ କିଛି ତେଲ୍ ନଉଛେଁ। ଇନ ଏବେ ଆମେ କିଛି ଗୋଟା ମସଲା ଯାକ ଏଡ଼୍ କର୍ମା। ଏବେ ଦେଖନ୍, ଇନ ମୁଇଁ କିଛି ରସୁଣ ପକେଇଛେଁ, 10ରୁ 12 ପିସ୍ ହେବା ରସୁଣ, ଆଉ 1 ଇଞ୍ଚ ମୁଇଁ ଅଦା ଦେଇଛେଁ। ଏବେ ମୁଇଁ ଡାଲଚିନି ନେଇଛେଁ, ଦେଖନ୍, ଇନ 1 ଇଞ୍ଚ, ଆଉ ଲବଙ୍ଗ ନେଇଛେଁ ତିନ୍ରୁ ଚାର୍ ପିସ୍, ଆଉ ଗୋଲମରିଚ ବି ନେଇଛେଁ ଚାର୍ଟା, ଆଉ କାଜୁ ଦେଖନ୍, ମୁଇଁ ଇନ ନେଇଛେଁ 8ରୁ 10 ପିସ୍। ଏବେ ଇଟାକେ ଆମେ ହାଲକା 1ରୁ 2 ମିନିଟ୍ ଭାଜି ନେମା। ଇନ ଏବେ ଆମେ ପିଆଜ ଆଡ଼୍ କରିନେମା। ମୁଇଁ ଇନ ଦୁଇଟା ପିଆଜ ନେଇଛେଁ। ଏବେ ଦେଖନ୍, ଇଟାକେ ଆମେ ଗ୍ୟାସ୍କେ ମିଡ଼ିୟମ୍ ଲୋ ଫ୍ଲେମ୍ କରିକିନା 1ରୁ 2 ମିନିଟ୍ ଭାଜି ନେମା। ତାପରେ ଆମେ ଇନ ଟମାଟୋ ଦୁଇଟା କାଟିକିନା ଏଡ଼୍ କରିନେମା। ଏବେ ଦେଖନ୍, ମୋର୍ ପିଆଜ ଯାକ ବି କଲର୍ ବି ପୁରା ଚେଞ୍ଜ ହେଇଗଲା ନା। ଏବେ ଆମେ ଇନ ଟମାଟୋ ସବୁ ଏଡ଼୍ କରିନେମା। ଏବେ ଇନ ମୁଇଁ ଲୁଣ୍ ପକଉଛେଁ 1 ଚାମୁଚ। ଟମାଟୋ ଯାକ ସଫ୍ଟ ହେଇଯିବା ଜଲ୍ଦି, ହେଥିକାଜେ ମୁଇଁ ଆଡ଼ଭାନ୍ସ ଇନ ମୁଇଁ ଲୁଣ୍ ପକେଇ ନଉଛେଁ। ଏବେ ଆମେ ଏଇଟାକେ କଭର୍ ଦେଇ ଦେଇକିନା 2 ମିନିଟ୍ ଫେର୍ ଥରେ ଗ୍ୟାସ୍ରେ ଲୋ ଫ୍ଲେମ୍ରେ ଏଇଟାକେ ବସେଇଦେମା। ଦେଖନ୍, ବହୁତ ହି ବଢ଼ିଆ ଭାବରେ ମୋର୍ ଟମାଟୋ ଯାକ ବି ସଫ୍ଟ ହେଇଗଲା ନା। ଏବେ ଆମେ ଗ୍ୟାସ୍କେ ଅଫ୍ କରିନେମା ଆଉ ଇ ସବୁ ଜିନିଷ୍କେ ଆମେ 5 ମିନିଟ୍ ଥଣ୍ଡା ହେବା ଲାଗି ଛାଡ଼ିନେମା। ତାପରେ ଆମେ ଏଇଟାକେ ଗ୍ରାଇଣ୍ଡ କର୍ମା। ଏବେ ଦେଖନ୍, ମୋର୍ ମସଲା ଯାକ ସବୁ ଥଣ୍ଡା ହେଇଗଲା ନା। ଏବେ ଆମେ ଏଇଟାକେ ଫାଇନ୍ ପେଷ୍ଟ କରିନେମା। ଦେଖନ୍, ମୋର୍ ମସଲା ଯାକ ବହୁତ ହି ବଢ଼ିଆ ଭାବରେ ପେଷ୍ଟ ହେଇଗଲା ନା। ଏବେ ଦେଖନ୍, ମୁଇଁ ଗୁଟେ କଢ଼େଇ ବସେଇଛେଁ, କଢ଼େଇରେ କିଛି ତେଲ୍ ନେଇଛେଁ ଆଉ 1 ଚାମୁଚ ମୁଇଁ ଇନ ଗୋଟା ଜିରା ପକଉଛେଁ। ଏବେ ଦେଖନ୍, ମୋର୍ ଜିରା ଯାକ ସବୁ ଫୁଟିଗଲା ନା। ଇନ ଆମେ ହଳଦୀ ଗୁଣ୍ଡ ପକେଇଦେମା 1 ଚାମୁଚ ଆଉ ଲଙ୍କା ଗୁଣ୍ଡ ବି ପକେଇଦେମା 1 ଚାମୁଚ। ଏବେ ଇଟାକେ ଦେଖନ୍, ମୁଇଁ ଟିକେ ଭାଜି ନଉଛେଁ। ଇନ ମୁଇଁ ଯେତେ କାଟିକିନା ରଖିଥିଲି ମେଥି ଶାଗ୍, ସବୁକେ ଇନ ମୁଇଁ ଏଡ଼୍ କରି ନଉଛେଁ। ମେଥି ଶାଗ୍କେ ଆମେ ବେଶୀ ନି ଭାଜୁଁ, ଟିକେ 2ରୁ 3 ମିନିଟ୍ ଇଟାକେ ଭାଜି ନେମା। ଏବେ ଦେଖନ୍, ମୋର୍ ଶାଗ୍ ବହୁତ ହି ବଢ଼ିଆ ସଫ୍ଟ ବି ହେଇଗଲା ନା। ପକେଇକିନା 2 ମିନିଟ୍ ଭିତରେ ଏକା ଶାଗ୍ ସଫ୍ଟ ବି ହେଇଯାଏସି। ଆପଣ ଥରେ ଇ ଶୀତ୍ ଦିନରେ ଇ ରେସିପି ନିହାତି ଭାବରେ ବନନ୍। ମେଥି ଶାଗ୍ ତ ସବୁବେଳେ ବି ନି ମିଲେ, ଶୀତ୍ ଦିନେ ଏକା ମିଲସି। ହେଥିର୍ କାଜେ ଆପଣ ଥରେ ଇ ମଟର ଆଉ ମେଥିର ଇ ରେସିପିଟା ନିହାତି ଭାବରେ ବନନ୍, ବହୁତ ହି ଟେଷ୍ଟି ଲାଗ୍ବା। ଏବେ ଦେଖନ୍, ମୁଇଁ ବନେଇକିନା ଯେନ୍ ରଖିଥିଲି ପେଷ୍ଟ, ସେଟାକେ ଇନ ମୁଇଁ ପକେଇ ଦଉଛେଁ। ଆପଣ ଗ୍ୟାସ୍କେ ପୁରା ଲୋ ମିଡ଼ିୟମ୍ ଫ୍ଲେମ୍ରେ ଏକା ରଖିଥିବେ, ନେହେଲେ ଇଟା ଜଳି ଯେସି। ଏବେ ଇନ ଆମେ ଯେନ୍ ସିଝେଇକିନା ରଖିଥିଲୁ ମଟର, ସେଟାକେ ଇନ ମୁଇଁ ଆଡ଼୍ କରିନଉଛେଁ। ଇ ପ୍ରୋସେସ୍ରେ ଆପଣ ଥରେ ଇ ରେସିପି ନିହାତି ଭାବରେ ବନଉନ୍, ଦେଖବେ ବହୁତ ହି ଟେଷ୍ଟି ଲାଗ୍ବା। ଥରେ ଯଦି ଆପଣ ଇ ରେସିପି ବନେଇବେ ବେଲେ ଘରେ ବାର ବାର ବନେଇବାକେ ବି ଇଚ୍ଛା ଲାଗ୍ବା। ଏବେ ଇନ ଆମେ କିଛି ମସଲା ଆଡ଼୍ କର୍ମା। ଦେଖନ୍, ଇନ ମୁଇଁ ଧନିଆ ଗୁଣ୍ଡ ନଉଛେଁ 1 ଚାମୁଚ ଆଉ ଜିରା ଗୁଣ୍ଡ ବି ନଉଛେଁ 1 ଚାମୁଚ। ଲୁଣ୍ ନଉଛେଁ ମୁଇଁ ହାଫ୍ ଚାମଚ, କାଁଜେ କି ଆଗରୁ ବି ମୁଇଁ ଲୁଣ୍ ଇନ ଏଡ଼୍ କରିଥିଲି ନା। ଏବେ ଦେଖୁନ୍, ମୋର୍ ତରକାରୀ ବହୁତ ହି ବଢ଼ିଆ ଦିଶୁଛେ ନା, ପ୍ରାୟତଃ ହେଇ ବି ଗଲା ନା। ଇନ ଏବେ ଆମେ ଟିକେ କ୍ରିମ୍ ଏଡ଼୍ କରିନେମା। ମୋର୍ ପାଖେ ତ କ୍ରିମ୍ ନାଇଁ ନା, କିନ୍ତୁ ମୁଇଁ ଇଟା ଆମର୍ କ୍ଷୀରର୍ ଯେନ୍ ସର୍ ବାହାରସି, ତାର୍ ଉପରର୍ ମଲାଇ, ସେଟାକେ ମୁଇଁ କାଢ଼ିଛେଁ। ଆଉ ଏବେ ଇଟାକେ ମୁଇଁ ମେଲ୍ଟ କରି ନଉଛେଁ। ଆପଣଙ୍କର୍ ପାଖେ ଯଦି କ୍ରିମ୍ ଅଛେ ବେଲେ ଆପଣ ଇନ କ୍ରିମ୍ ବି 1ରୁ 2 ଚାମଚ ଇନ ଏଡ଼୍ କରିପାରବେ। ଏବେ ଦେଖୁନ୍, ଇନ ମୁଇଁ କିଛି କ୍ଷୀର ଏଡ଼୍ କରୁଛେଁ। ଇଟାକେ ଏବେ ଆମେ ଭଲ୍ ଭାବରେ ମିକ୍ସ କରିନେମା। ଆପଣ ଏ ରେସିପିରେ ଇ ଜିନିଷଟା ନିହାତି ଭାବରେ ପକାବେ। ଯଦି ଆପଣ କ୍ଷୀରର ସର୍ ହଉ କି କ୍ରିମ୍ ହଉ ଯଦି ନେଇ ଦେବେ ବେଲେ ଆପଣଙ୍କର ମଲାଇ ଯେନ୍ ଆମେ ବନେଇଛୁଁ, ମଟର ମଲାଇ, ସେଟା ଟେଷ୍ଟି ଏକା ନାଇଁ ଲାଗେ। ହେଥିରେ ଏକା ଯେ ଆପଣ ଇଟାକେ ସ୍କିପ୍ ନାଇଁ କରବେ। ଯେନ୍ତା କରି ବି ଆପଣ ଦେବେ, ଯଦି ଯେ କ୍ଷୀର ନାଇଁ ଖାଏବାର୍ ବେଲେ ଆପଣ ଇନ ଅମୁଲକେ ବି ଏଡ଼୍ କରିପାରବେ। ଏବେ ଦେଖୁନ୍, ଇନ ମୁଇଁ କିଛି କସ୍ତୁରୀ ମେଥି ଏଡ଼୍ କରୁଛେଁ। କସ୍ତୁରୀ ମେଥି ଦେଲେ ତାର୍ ବାସ୍ନା ବହୁତ ହି ବଢ଼ିଆ ଆସ୍ସି। ହେଥିର୍ କାଜେ ମୁଇଁ କସ୍ତୁରୀ ମେଥି ଏଡ଼୍ କରୁଛେଁ ଆଉ କିଛି ଧନିଆ ପତର୍ ବି ଫ୍ରେଶଟା ଏଡ଼୍ କରୁଛେଁ। ଏବେ ଦେଖୁନ୍, ମୋର୍ ମଲାଇ ମେଥି ମଟର ବହୁତ ହି ବଢ଼ିଆ ଭାବରେ ହେଇଗଲା ନା। ଦେଖୁନ୍, ବହୁତ ହି ବଢ଼ିଆ ହେଇଛେ। ଆପଣ ଇଟାକେ ରୁଟି ସାଙ୍ଗରେ ହଉ କି ପରେଟା ସାଙ୍ଗରେ ହଉ କି ନାନ୍ ସାଙ୍ଗରେ ବି ହଉ, ଖାଇବେ ବହୁତ ହି ବଢ଼ିଆ ଲାଗ୍ବା। ଭାତ୍ ସାଙ୍ଗରେ ବି ଖେଲେ ଚଲବା, କିନ୍ତୁ ଭାତରୁ ବି ଇଟା ରୁଟି ପରେଟା ସାଙ୍ଗରେ ଖେଲେ ବହୁତ ହି ଟେଷ୍ଟି ଲାଗ୍ସି। ଏବେ ଆପଣ ଦେଖିପାରୁଥିବେ, ମୁଇଁ ବହୁତ ହି ବଢ଼ିଆ ଭାବରେ ଇଟାକେ ପ୍ଲେଟିଂ କରି ନଉଛେଁ। ତିନିଟା ମୁଇଁ ଇନ ପରେଟା ନେଇଛେଁ ଆଉ ମୂଳା ନେଇଛେଁ। ଦେଖୁନ୍, ମୂଳା ବି ଏବେ ମାର୍କେଟରେ ବହୁତ ହି ବଢ଼ିଆ ଭାବରେ ଆସୁଛି। ମୂଳା ଦେଖୁନ୍, ପୁରା ରେଡ଼୍ କଲର୍ର ମୂଳା ନେଇଛେଁ, ବହୁତ ହି ବଢ଼ିଆ ଦିଶୁଛି। ଆପଣ ଇଟା ବ୍ରେକଫାଷ୍ଟରେ ଖାଇପାରବେ କି ଡିନରରେ ବି ଖାଇପାରବେ, ବହୁତ ହି ବଢ଼ିଆ ଲାଗ୍ସି। ଆପଣ ଇ ପ୍ରୋସେସ୍ରେ ନିହାତି ଭାବରେ ଥରେ ବନାଉନ୍, ଦେଖବେ ଘରେ ସମସ୍ତେ ପସନ୍ଦ କରବେ। ଆଉ ଆପଣ ଆଚାର, ପିଆଜ, ମୂଳା ଇ ସବୁ ଜିନିଷ୍ ସାଙ୍ଗରେ ଶୀତ୍ ଦିନେ ପରେଟା ରୁଟି ଖାଉନ୍, ବହୁତ ହି ଟେଷ୍ଟି ଲାଗ୍ସି। ଆପଣ ଇ ଜିନିଷ୍କେ ସ୍କିପ୍ ନି କରନ୍, ନିହାତି ଭାବରେ ଇ ରେସିପିଟା ଥରେ ଘରେ ଟ୍ରାଏ କରିକିନା ଦେଖନ୍, ଦେଖବେ ଘରେ ସମସ୍ତେ ପସନ୍ଦ କରବେ। ଆପଣକେ ଯଦି ମୋର୍ ରେସିପିଟା ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍ଟେ କରିନେବେ, ଆଉ ଯିଏ ନୂଆ ଅଛନ୍ ସବସ୍କ୍ରାଇବ୍ ବି କରିନେବେ। ଏବେ ମୁଇଁ ରହୁଛେଁ, ନମସ୍କାର।